ଆଜି ଆମେ ଆସିଛୁ ବୌଦ୍ଧ ଜିଲ୍ଲାର ଉଡବିଲକା ଗାଁର ସୁବର୍ଣ୍ଣ ପାବଲି ମନ୍ଦିର। ତ ଏଇ ଉଡବିଲକା ଗାଁଟା ବହିରାରୁ ପାଖାପାଖି 6-7 କିଲୋମିଟର ଭିତରେ ହେବା। ଆପଣମାନେ ଦେଖିପାରୁଥିବେ, ମନ୍ଦିରଟା କେତେ ସୁନ୍ଦର ଦେଖାଯାଉଛେ। ମନ୍ଦିରର ସୌନ୍ଦର୍ଯ୍ୟର ଆକର୍ଷଣରେ ଯଦି କେହି ବି ବାଟେ ଯାଉଥିବା, ବାଧ୍ୟ ମନ୍ଦିରକେ ଦେଖିକିରି ଅଟକି ପଡବା। ତ ଏଇ ସୁବର୍ଣ୍ଣ ପାବଲି ମନ୍ଦିର, ଏଇଟା କାଇଁ ମନ୍ଦିରଟେ? ଏଇଟା ହଉଛି ଶିବ ମନ୍ଦିର। ଏଇଟା ଦେଖିପାରୁଥିବେ, ତଲେ ପ୍ଲେଟ ଲଗା ହେଇଛେ ଆଉ ତରାରେ ବାଡ଼ା ଦିଆ ହେଇଛେ। ତାରପରେ ମନ୍ଦିର ସାମ୍ନାରେ ମଣ୍ଡପ ଅଛେ ଆଉ ସେ ମଣ୍ଡପରେ ରାଧାକୃଷ୍ଣ ମହାପ୍ରଭୁ ଅଛନ୍। ତାରପରେ ଏଇଟା ସାତଟା ଘୋଡା ରଥକେ ଘିଚୁଥିବାର ଗୋଟେ ସୁନ୍ଦର ଦୃଶ୍ୟ। ତାରପରେ ଏଇଟା ହଉଛି ମେନ୍ ମନ୍ଦିରଟା ଆଉ ମନ୍ଦିର ବାହାରେ ନନ୍ଦୀ ମହାରାଜ। ତାରପରେ ଏଇଟା ଦେଖିପାରୁଥିବେ, ମନ୍ଦିରର କିଛି ଦୃଶ୍ୟ, ଯେନେ କି ନନ୍ଦୀ ମହାରାଜ ଅଛନ୍ ଆଉ ଉପରେ ଘଣ୍ଟି ମାନେ ଝୁଲା ହେଇଛେ। ହେଲେ ଶିବ ଭଗବାନଙ୍କର ଦର୍ଶନ କରି ନାଇଁ ପାରିଲୁ। କାଁ ହେଲା ଯେ ବୋଇଲେ ଆମେ ଟିକେ ଲେଟ ରେ ଯାଇଥିଲୁ, ତ ମନ୍ଦିର ବନ୍ଦ ହେଇଯାଇଥିଲା ନ। ତ ଏଇନେ ଶିବଲିଙ୍ଗ ପ୍ରକଟ ହେଇଥିଲେ, ତାର ପରେ ପରେ ଏଇଟା ମନ୍ଦିର ବନା ହେଲା। ତାରପରେ ଏଇ ପାବଲିକେ ସୁବର୍ଣ୍ଣ ପାବଲି ଏଥିଲାଗି କୁହାହେସି ଯେ ଏଇନେ ସୁବର୍ଣ୍ଣ ବା ସୁନା କିମ୍ବା ଧନ ସମ୍ପତ୍ତି କିଛି ମିଲିଥିଲା। ସେଥିର୍ଲାଗି ଇ ପାବଲିକେ ସୁବର୍ଣ୍ଣ ପାବଲି ବୋଲିକିରି କୁହାହେସି। ତ ସାଙ୍ଗମାନେ, ମତେ ଏଇ ସୁବର୍ଣ୍ଣ ପାବଲିର ଶିବ ମନ୍ଦିର ବହୁତ ବଢିଆ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ ଜଣାବେ। ସାଙ୍ଗମାନେ, ଫେର ଦେଖା ହେମା ଆଉ ଗୋଟେ ନୂଆ ଆଉ ଇଣ୍ଟରେଷ୍ଟିଂ ବ୍ଲଗରେ।